I love you. I love your ମତଲବ ବି ଜାନିଛ କି ଖାଲି ଏନ୍ତା ହିଁ କହିଦେଲ I love you? I love your ମତଲବ ଏନ୍ତା ନାଇଁସେ କି ତମେ ଜଣେକେ ଦେଖଲ, ଆଟ୍ରାକ୍ଟ ହେଲ, ଆଉ ଡାଇରେକ୍ଟ କହିଦେଲ I love you. ଏନ୍ତା ନାଇଁସେ। ହଁ, I love your ମତଲବ ଇଟା କି ତମେ ଜଣେକେ ଦେଖଲ, ସେ ଯେନ୍ତା ବି ଥାଉ, ଭଲ୍ ଥାଉ, ଖରାପ ଥାଉ, ସେ କଥାବାର୍ତ୍ତା ଜହ ହେଉଥାଉ କି କମ୍ ହେଉଥାଉ, ବହୁତ ରେଶମୀ ହେଉଥାଉ କି ବହୁତ ଶାନ୍ତିରେ ଥାଉ, ତାର୍ ରହନ ସହନ, ଖାନା ପିନା ଯେନ୍ତା ବି ଥାଉ, ତମେ ତାହାକେ ସେନ୍ତା ହିଁ ଆକ୍ସେପ୍ଟ କଲ, ବିନା ତାହାକେ ବଦଲେ। ତାର୍ ମାନେ କି ତମେ ତାଙ୍କୁ କହୁଛ, ହଁ, ମୁଇଁ ତମକୁ ବହୁତ ଭଲ ପାଏସି, ବହୁତ, ଆଉ ସବୁଦିନେ ପାଉଥିମି। ତମର ଯେତେ ବଡ଼ ପ୍ରୋବ୍ଲେମ୍ ହେଲେ ବି ତମର ସାଙ୍ଗେ ହିଁ ଥିମି, ତମର ହର୍ ଛୋଟ ଛୋଟ ଦୁଃଖରେ ସାଥ ଦେମି, ତମର ହର୍ ଛୋଟ ଛୋଟ ଖୁସିରେ ସାମିଲ ରହେମି, ତମର ସାଙ୍ଗେ ହିଁ ସବୁବେଲେ ଥିମି। ହଁ, ମୁଇଁ ମାନୁଛେଁ, ତମର ସବୁ କମଜୋରି ମୁଇଁ ଜାନିଥିମି, ହେଲେ କେବେ ଫାଇଦା ନାଇଁ ଉଠେଁ, ଆଉ ନା ହିଁ ତମକୁ କେବେ ଇଟା କର, ସେଟା କର, ଇଟା ନାଇଁ କର, ସେଟା ନାଇଁ କର ବୋଲି କହେମି। ତମର ସାଙ୍ଗେ ଝଗଡ଼ା ଲାଗମି, ବହୁତ ଝଗଡ଼ା ଲାଗମି, ଲେକିନ୍ ଆଉ କାହାର ଲାଗି ନାଇଁ, ଖାଲି ଆମର ଦୁଇ ଜଣଙ୍କର ଲାଗି। ତମକେ ନେଇକରି ବହୁତ ସାରା ସପନ ଦେଖମି, ତମର କଥା ସବୁବେଲେ ଭାବମି, ଖାଲି ତମକୁ ହିଁ ଭଲ ପାଏମି, ଜୀବନ ସାରା ଭଲ ପାଏମି। ଏ ସବୁର ମତଲବ ହିଁ ତ I love you ନା? ହଁ, ଏ ସବୁର ମତଲବ ହିଁ I love you. ଶୁନ, ଆଉ କାହାକେ I love you କହବାର ଆଗରୁ ଫାର୍ଷ୍ଟ ନିଜକେ ନିଜ୍ ପଚରାବ, କାଣା ତମେ ସତେ ତାହାକେ ଭଲ ପାଉଛ କି ଖାଲି ଜଷ୍ଟ ଏନ୍ତା ହିଁ? రో రో రోమియో నను, రో రో రోమియో నను, రో.